କେତେ ଦୂର ଆସିଛେ। ଦୁବ୍ ନଡ଼ିଆ ସିନ୍ଦୁର ସାଙ୍ଗେ ଜାଗର ଜାଲି ବସିଛେ। ଆହାରେ ଗୁଲଗୁଲା। ମା ତୋର କରୁଣା ଗୋ, ପନତ କାନି ପାତି ମାଗୁଛେ। ମା ତୋର କରୁଣା ଗୋ, ପନତ କାନି ପାତି ମାଗୁଛେ। ମାମୁଁ ଗୋ! ଆର୍ କାଁ ଜାନଛ କେଁ? କାଁ ଯେ? ସତ୍ୟ ନି ଜାନବାର୍। ମୂଲେ ମୂଲେ ନି। ଯେ ମହାପୁରୁଷ ଶୁନୁଛନ୍ କି ନି ଶୁନବାର୍ ବୋଲୁଛେ? ଏ ମା, କାଁ ହେଲା ଯେ ନି ଶୁନବେ? ଶୁନୁଛନ୍? ହଁ। ସତ୍ୟ କେଁ? ହଁ। ଆର୍ ଭାବୁଛେ ଇ ମନ, ଦେଖୁଛେ ସପନ, ତୋ ଠାନେ ରଖି ଭରସା। ଆର୍ ତୁଇ ଯଦି ମତେ ପର୍ କରିଦେବୁ, କାକେ କରବି ଗୋ ଭରସା? ଆର୍ ଭାବୁଛେ ଇ ମନ, ଦେଖୁଛେ ସପନ, ତୋ ଠାନେ ରଖି ଭରସା। ଆର୍ ତୁଇ ଯଦି ମତେ ପର୍ କରିଦେବୁ, କାକେ କରମି ଗୋ ଭରସା? ତୁଇ ମା, ମୁଇଁ ତୋର୍ ଛୁଆ, ତମେ ବଲେ ହେବୁ ଗୋ ସାହା। ତୁଇ ମା, ମୁଇଁ ତୋର୍ ଛୁଆ, ରାମ ବଲେ ହେବୁ ଗୋ ସାହା, ମୁଇଁ ଶରଣ ପଶୁଛେଁ। ମା ତୋର୍ କରୁଣା ଗୋ, ପନତ କାନି ପାତି ମାଗୁଛେଁ। ମା ତୋର୍ କରୁଣା ଗୋ, ପନତ କାନି ପାତି ମାଗୁଛେଁ। କରବ ଗୋ, ଉଲ୍ଟି ଉଲ୍ଟା କରି ପିଲା। ଚୁପ୍ କରବା। ଖାବା। କେନ୍ ରେ? ହଏ। ଲାଗବା। ଲାଜ ନାଇଁ। ବିଦ୍ୟାଳୟ ତ ଆଖି ଫୁଟିଯିବ। ସତେ? ହଁ। ଅଙ୍କନ ସର୍ବାନମୀ ତନକେ ସୁନ୍ଦର ନୁନ୍। ହଏ ବା। ଇନୁ ଇଆଡ଼କେ ଛଟକା କହୁଛେ, କାନ ପାରି କରି ଶୁନ୍। ମୁଇଁ କଣ ହେଇଛି? ଆରେ! ହଏ, ହଏ। ସୋନପୁର ସୁରସୁରୀ ମା, ସମ୍ବଲପୁରେ ସମଲେଇ। ସତେ? ବଲାଙ୍ଗୀର ଅଛି ପାଟନେଶ୍ୱରୀ ଗୋ, ଯାଜପୁରେ ବିରଜାଇ। ହଁ, ହଁ। ଗୁଟେ ଗୁଟେ କରି କେତେ କହେମି, ସବୁଠାନେ ତୋର ଘର। ବାବା। ଉପାସ ରହି ମୁଡ଼ିଆ ମାରୁଛେ ମା ଗୋ, ମାଣିକେଶ୍ୱରୀ, ସୁରେଶ୍ୱରୀ, ଭୈରବୀ, କାଲୀ, ଚଣ୍ଡୀ, ଚଞ୍ଚଲା, ମଙ୍ଗଳା, ବିମଲା, ଆଲୁଚପ୍, ସିଙ୍ଗଡ଼ା। ଦେଖ, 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 ଏକବାର କାଣା କାଣା ଆନି କଣ ତମର ମାଲପୁଆ, ଝିଲପି। ଖୁଆ ଖୁ। ଆସଲା ବେଲଟା ସୋର ଲାଗୁଛେ। ସତେ? ବିଦ୍ୟାଳୟ। ହଁ। ନାଇଁ ଗୋ ମା, ମୋ ଆଡ଼େ ଆଖି ବି ନାଇଁ ଦେଖବାର, ତାହେଲେ ଆର୍ କାଁ ଦେଖା ଦେଖା କରୁଛ ତମେ? ଏ ମା, ମା ନି ଶୁନଲେ ଆର୍ କେହି ନି ଶୁନନ୍। ସତେ? ହଁ, ହଁ। ଯେ ନା ଗୋ ମାମୁ। ହଁ। ଯେ ଆର୍ କେନ୍ତା ଡାକଲେ ଶୁନବେ ବୋଲୁଛେ? ଟିକେ ରସେଇ ବସେଇ ଫସେଇ କରି ଡାକ ଦିଅ। ହଗୋ ପିଲା। ହଁ। ଇ ମାପୁରୁଷ ମାନକେ ବି ଆଜିକାଲି ଡାକବାକେ ପଡୁଛେ ହେନ୍ତା କରି। ଏ ମା, ଦେଖୁଛୁ, ୱାର୍ଡ ମେମ୍ବର ଗୁଟେ ହେଲା ପରେ ଲାଖ ଲାଖ ଖର୍ଚ୍ଚା ଲାଗୁଛେ ନା ହୋ। ୱାର୍ଡ ମେମ୍ବର ରେ? ହଁ। ଆର୍ ସରପଞ୍ଚ ତ ଗଲେ? ଏ ବା, ହେଟା ତ କୁଟି ହିସାବରେ ଯିବା। ହଁ। କେତେ ଥର ପିଉଛୁ ଦେଖୁଛେ ତ। ଯେ ନା ଗୋ ମାମୁ। ଓ। ବୋଲେ ମହାପୁରୁକେ ଆର୍ ଥରେ ଡାକିଦେଲେ ମହାପୁରୁ ଶୁନବେ। ହଁ, ହଁ, ହଁ। ଆର୍ ଯଦି ନାଇଁ ଶୁନଲେ ବୋଲେ? ନାଇଁ ଶୁନଲେ ଫେର୍ ତାର ହିସାବ ଅଲଗା କର୍ମା। ହେନ୍ତା କେଁ? ହଁ। ଆର୍ ଗୁଟେ କଥା କାଣା ଜାନିଛ? କାଣା? ମାକେ ଡାକିଦେଲେ ମା ଇଥର ହେଲେ ଶୁନବେ ବାଗି ଲାଗୁଛେ। ଅଲବତ ଶୁନବେ। ସତେ କେଁ? ହଁ, ହଁ। ମାମୁ ଗୋ। ଏ ମା। ହଁ? ଝରି ଝକେର ଦିନ ଜାନୁଛୁ ପୁତା। ହଏ। ମା ପହ୍ଲା ରୁଇକରି ଆଇଥିବେ, ଘରେ ଏଛେନ୍ ଶୋଇଥିବେ। ଠିକ୍ କହୁଛ। ବନେକେ ଟିକେ ହନ୍ଦ ମଦଲେ କରି ଉଠାବାକେ ପଡବା। ସତେ ବୋଲିବେ? ହଁ। ମାମୁ ଗୋ। ଆରେ ଅନ୍ଧାର ରାତି ବି ଉକିଆ ଆଏସି। ଇ ପଇସା ଇଥିର୍ ମହାପୁରୁ ଶୁନୁଛନ୍। ଆରେ, ନା ବୋଲବା। ସତେ? ହଁ। ଆଗୋ ମାମୁ। ଓ। ଆରେ ଅନ୍ଧାର ରାତି ବି ଉକିଆ ଆଏସି। ମାଲଝା। ନା ଦେଲେ ଧରି। ହଁ, ହଁ, ହଁ। ମାମୁ ଗୋ। ଏ ମତେ ପର୍ କରି ନାଇଁ ଦେବୁ ମା ପାଟଣେଶ୍ୱରୀ। क्या बात, क्या बात! ହାୟ ଗୋ ମତେ ପର୍ କରି ନାଇଁ ଦେବୁ ମା ମାଣିକେଶ୍ୱରୀ। ଡାଇରେକ୍ଟ, ଡାଇରେକ୍ଟ। ସତେ? ହଁ। ମାମୁ ଗୋ। ଏ। ହଁ, ହଁ। ଆରେ ଅନ୍ଧାର ରାତି ବି ଉକିଆ ଆଏସି। ଆରେ ଅନ୍ଧାର ରାତି ବି ଉକିଆ ଆଏସି। ନା ଦେଲେ ଧରି। ମାମୁ ଗୋ, ଏ ମତେ ପର୍ କରି ନାଇଁ ଦେବୁ ମା ପାଟଣେଶ୍ୱରୀ। ପର୍ କରି ନାଇଁ ଦେବୁ ମା ମାଣିକେଶ୍ୱରୀ। ପର୍ କରି ନାଇଁ ଦେବୁ ମା ମାତୃଶକ୍ତି। ହଏ ଗୋ। ନାଇଁ ଦେଖ ନା, ଇଆଡ଼େ ଦେଖ। କାଁ ହେବା ଯେ? ଓ, ତଣ୍ଟି ଟିପା ଧରବା ବୋଲେ ପାଏନ୍ ବି ନି ନା। କାହାରଟା? ତମରଟା। ଏ ମା, ହାଁ? କେତେ ଥର ପିଇବୁ ଯେ ଖାଲି ଦେଖ, ହିସାବ କରୁଥା। ସତେ କେଁ? ହଁ। ନାଇଁ ଦେଖ ନା, ଇଆଡ଼େ ଦେଖ। ହଏ ଗୋ। ମୁହଁ ଶୁଖି ଯାଉ, ଚେହେରା ରଖ। ଶୁଖୁଆ ପିଲା କାଏଁ କରବ? ମଠିଆ ଭିତରେ ଚାଉଲ। ହଁ, ହଁ। ଆଗ ମରା ମରି ଗୁପ୍ତ କଥା ପାଣିରନି ଗୋ, ନି କହେବୁ ବଉଲ। माँ, ये तो मेरी बचपन का आदत है। କେନ୍ଟା? ଇଟା। ପାସରି ଦେବୁ କାଦୋ ଚିକଲ ଜାଗା। ସତେ? ପେଚ ପେଚ ହେଇଯିବା। ଓ, ଗୋ, ଗୋ। ଲାଜ ନାଇଁନ। ହାଗୋ ମାମୁ, ଆର୍ କାଏଁ ଯେ ଜାନିଛ? ହଁ। ହେଁ? ବେଲ ଡାଲ ସାଙ୍ଗେ ଦଲା ମାଲ, ଶୋଭା ପାଉଛେ ଗୋ ମନ୍ଦାର ମାଲ। ଆର୍ ବେଲ ଡାଲ ସାଙ୍ଗେ ଦଲା ମାଲ, ଶୋଭା ପାଉଛେ ଗୋ ମନ୍ଦାର ଫୁଲ। ଇ ମୋର୍ ମନ କହୁଛେ ଗୋ ତୋରି ଯିମି କାଁ। ମନ କହୁଛେ ଗୋ ତୋରି ଯିମି କାଁ, ମୁଡ଼ିଆଟେ ମାରି। ମାମୁ ଗୋ, ମତେ ପର୍ କରି ନାଇଁ ଦେବୁ ମା, ମତେ ପର୍ କରି ନାଇଁ ଦେବୁ ମା, ମାଣିକେଶ୍ୱରୀ। ହଉଥିବା। କେତେ? ଛଅଟା। କମ୍ କହି କଲା। ସତେ? ହଁ। ଜାନ ଗୋ ମାମୁ। ଓ! ବାପରେ, କେନ୍ତା ଡାକି ଡାକି ସକାଲ ପାଇଗଲେ ମାମୁ, ଡାକନେ ଶୁନୁ। ହଁ। ହେଲେ ମୁଇଁ ଘରକେ ଯିମି ନ ଗୋ ପିଲା। ଯିବୁ ନା? ଯା, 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 ଏ ମା, ଯା। ବର୍ଷା ଦିନ ପୁତା। ଠିକ କହୁଛ। ବାଟ ଘାଟ ଦେଖିକରି ଯିବୁ, ସରିଲା ପିଛଲା। ସତେ କାଁ? ହଁ। ଯାଉଛେଁ ହେନ୍ତା ରେ ଗୋ ପିଲା। ଯା, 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 ଯା। ହଏ, ହଏ। ମନ୍ଦିର କେ। ଆର୍ ଘା। ଯେନ୍ ଆଗୋ ମାମୁ। ତାହେଲେ ମୁଇଁ ମନା କାଁ କହିଦଉଛେ। କହିଦେ। ତମର ମନ ଧ୍ୟାନ ଦେଇକରି ଶୁନ। କହିଦେ, କହିଦେ। ଶୁନବ ତ? ହଁ। ମାମୁ ଗୋ। ମୁଇଁ ତ କଲି କଚି ଗୋ ସୁଲ ବୟସୀ, ବାଛି ନା ଦେଲେ କୁଟିଲା। ଇମା, କାଏଁ ବେମାର ତ ହେଲା ଗୋ? ଏ ପିଲା ବାଛି ନା ଦେଲେ କୁଟିଲା। ମନଟା ବି ହେନ୍ତା ଅଛେ। କାଣା ଗୋ? ମନଟା ଠୁକିଲା। ତତେ ରଜା ଆଣିଲା ଆସୁଆ। ବିଦ୍ୟା ଲୟ। କିଏ ତୁମକେ ନାଗା ଦେଲା ଗୋ? ଶନି ବାମନ ତ ଦେଇଛେ। ହେନ୍ତା କାଁ? ହଁ। ଶନି ବାମନ ଦେଲା? ହଁ। ମୁଇଁ ଯେ ବିକଲ ବାମନ କାଁ ବୋଲଥିଲି। ବିକଲ ନାଇଁ? ନାଇଁ, ସେ ମହି ମତ। ମହି ନି ଖାବ ଗୋ ପିଲା। ଏ ମା। ଇଟା ହଉଛେ ବର୍ଷା ପାଗ ଦିନ। ତା କଣ ତା ବାରେ ବେଡ଼ି? ହାତୀ ଲାଗି। ହଁ। ନଙ୍ଗଲ ଧର୍ମିବ। ହଁ। ଆର୍ ସୁଆକେ। ଆରେ। କେନ୍ ଆଗୋ ମାମୁ? ଓ ମା। ଏ ପିଲା ଗୋ। ହଁ, ତାହେଲେ ମୋର୍ ନାଁଟା ଶୁଣ ନାଇଁ ଯେ। କହିଦେ। ଶୁନବ ଗୋ। ହଁ? ହଁ। ମୁଇଁ ତ କଲି କଚି ଗୋ ସୁଲ ବୟସୀ, ବାଛି ନା ଦେଲେ କୁଟିଲା। ଆଗୋ ମାମୁ, ଶୁନବ? ହଁ, ହଁ, ହଁ। ମୁଇଁ ତ କଲି କଚି ଗୋ ସୁଲ ବୟସୀ, ବାଛି ନା ଦେଲେ କୁଟିଲା। ବାଛି ନା ଦେଲେ କୁଟିଲା। ମୁଇଁ ତ କଲି କଚି ଗୋ ସୁଲ ବୟସୀ, ମାମୁ ବାଛି ନା ଦେଲେ କୁଟିଲା। ଆଏ ଗୋ ସତେ ବାଛି ନା ଦେଲେ କୁଟିଲା। ତାପ ଯତେ ନ ମୋର୍ ମା ଜଟିଲା, ତାପ ଯତେ ନ ମୋର୍ ମା ଜଟିଲା। ଆଗୋ ମାମୁ। ନା ଶୁଣୁଛୁ? ହଁ। ସତେ? ହଁ। ଏ ପିଲା, ଦାଦା ଚନ୍ଦର ଚାନା ମୋର୍ ଭାଉଜ ରହିବ ଜାନିତା ଢୁଲିଆ ପିଲା। ଆଏ ଗୋ ତତେ ଜାନିତା ଢୁଲିଆ ପିଲା। ମୁଇଁ ତ କଲି କଚି ଗୋ ସୁଲ ବୟସୀ, ମାମୁ ବାଛି ନା ଦେଲେ କୁଟିଲା। ଏ ପିଲା ବାଛି ନା ଦେଲେ କୁଟିଲା। କିଏ ରେ? ରସାଲି, ରସାଲି ବୋଲି ଶୁନ କହୁଛେଁ ତତେ। ରସାଲି, ରସାଲି ବୋଲି ଶୁନ କହୁଛେଁ ତତେ। ଇଆଡ଼େ ସିଆଡ଼େ ନାଇଁ ହନ ବାଣୀ ରନୀ ଗୋ। ମା ଲକ୍ଷ୍ମୀ ମିଡ଼ିଆ, ଲକ୍ଷ୍ମୀ ମୁଡ଼ିଆ। ହଏ, ହଏ, ହଏ। ମନା କରୁଛେ କେତେ। ସତେ କେଁ? କିଏ ରେ? ନନୀର ମା ଦୁଲନା। ଦୁର୍ରାନୀ ଚୁଲନା। ଲାଜ ନାଇଁ। ଗିନା ଦେ ମଦ ପିଇମି। ତୁନ୍ ହେଲେ ଯେ ଭାତ ଖାଏମି। ଦୂର୍ ରେ। ଏ ନନୀ କନ। ହଏ ଗୋ ନନୀ କନ। ଝିଆଡ଼େ ଝିଆଡ଼େ ଶୁଖି ଯାଉଛୁ, କେନ୍ ପିଲା ନେ ମନ। ମା, ତମକେ କାଏଁ ଯେ କହେତି ସେଟା? ମୁଇଁ ଜାନୁଛେଁ। କିଏ କହ? MLB star. ୱା, ଗାଁର ଛୁଆ ତୋତେ ଲଜ୍ଜା ନାଇଁ। ଆର୍ କିଏ ସେ? କାଏଁ ଯେ କହେତି? ଓକେ ମିଡ଼ିଆ। ନାଇଁ ଗୋ। କିଏ ସେ? ମା, ତମକେ କହେଲେ, ତମେ ନାଇଁ କହେ କାହାକେ ବୋଲ? PS media. କୁଆରେ? ଭିତ୍ରି ଗୁଣ ଚଲନାର ଜାନିଛ କେଁ? ନି କହଲେ କେନ୍ତା ଜାନମି? ମା, ତମେ ପଚରାତ ବେଲେ ସିନା ଗୋ। ଏଇଟା ତ ବୋଲୁଛେ। ସତେ? ହଁ। ଆଗୋ ମାମୁ। ଓ! ତାରେ କହିଦେଉଛେ। ହଁ, ହଁ। ଟେଡ଼ା କଥା ମୁଇଁ ନାଇଁ ପାରେ ସହି, ମୁହାଁ ମୁହିଁ କହିଦେସି। ହାୟ ଗୋ ସତେ ମୁହାଁ ମୁହିଁ କହିଦେସି। ଭାଉଜକେ ଯୁଗି ସମିଆ ଯାଉଛେ, ଦାଦା ମୋର୍ ଗଗଷ୍ଟ ଥିସି। ମାମୁ ଗୋ, ଦାଦା ମୋର୍ ଗଗଷ୍ଟ ଥିସି। ମା ବୁଢ଼ୀଟା ମୋର୍ ଘରେ ବସିଛେ ନ, ମା ବୁଢ଼ୀଟା ମୋର୍ ଘରେ ବସିଛେ ନ। ଆଗୋ ମାମୁ, ଇ ମୋର୍ ଚେହେରା ଦେଖୁଛ? କାଁ ହେଲା ଯେ? କାଁ ହେଲା ଯେ? ହଁ। ଏ କେର୍ ଘାଲ ଲାଗି? ତତେ ଲାଜ ନାଇଁ ରଖିଆ। ମତେ କେର୍ ହେବା? ହଁ। ମୁଇଁ ପରେ ଏଡ଼େ ବଡ଼ ରଜା ଘର୍ ଟୁକେଲ ଗୋ। ଏ ମା, ରଜା ଘର୍ ଟୁକେଲ ହେଲେ କାଁ କରବୁ ନା ବା ଶର୍ମା? ହେ କେର୍ ତ କେଭେ ନି ଛାଡ଼ବା। ଖୁଆ, ଖୁଆ, ଖୁଆ। ଚିଚକୁଛେ ନ। ଆଗୋ ମାମୁ। ଓ! ଏନ୍ତା ନାଇଁ ଗୋ ପିଲା। ହଁ, ହଁ। ଇ ମୋର୍ ଚେହେରା ସଜା ଗୋ, ଦର୍ପଣ ଦେଖାକେ ରାମ ବୋଲେ ସାରି ଦେଲା। ହାୟ ଗୋ ସତେ ରାମ ବୋଲେ ସାରି ଦେଲା। ମୁଇଁ ତ କଲି କସି ଗୋ ଚୁଲା ବୟସି ମାମୁ ବାଛି ନା ଦେଲେ କୁଟିଲା। ଏ ପିଲା ବାଛି ନା ଦେଲେ କୁଟିଲା। ମତେ ନାଇଁ ଛାଡ଼ ଗୋ ମାମୁ, ଏ ଭୂତି ନେବ ବେଲେ ଦେମୁ। କେନ୍ତା ଦିଶୁଛେଁ ଯେ? ଆଁ? ମୁଇଁ ଭୂତି କରବାରେ ଘରର ପିଲା ଏନ୍ତା ଦିଶୁଛେଁ? ମା, କେନ୍ତା ଦିଶୁଛେ ସେ? ଦେଖି ରେ। ଆଁ? ତଲୁ ଉପରକେ ଆର୍ ଉପରୁ ତଲକେ ଘା ଘା ଦେଖିଦେ। ମା, ତମେ କିଛି ନାଇଁ। ମୁଲେ ନାଇଁ। ହେନ୍ତା କାଁ? ଆମର୍ ଘରକେ ଯିବୁ କବାର୍ କରବୁ ବୋଇଲେ। ମା, ମୁଇଁ ଯେ ଏବେ ବି କଣ ହଲ ହୁଲା ଧରି ଯାଉଥିବେ କାଁ ବଲସି। ଛାଡ଼ିଦେଲି ନ ବୋଇଲି ଯେ। ସତେ? ହଁ। କେନ୍ତା ସେ ଆଜି ଖାଇ ବଏଲା ବେଲେ, ଫେର୍ କାଲକେ ବୋଲେ କାଦ କରମି ବୋଲି କହୁଥିଲ। କିଏ? ତମେ। ଏ ବୁଆ, ଯେନ୍ କାଦ କରବାର କଥା ହେଟା ସାରି କରି ଆଇଛେଁ। ହେନ୍ତା କେଁ? ହଁ, ହଁ। ଯେ ଆଗ ମାମୁ। ଓ! ତମକେ କାଁ ବୋଇଲେ ସେ ଯିବ? ମତେ? ହଁ। ଚୁମା ଗୁଟେ ଦେମୁ ବୋଇଲେ ଯିମି। କାଁ ବୋଇଲ, କାଁ ବୋଇଲ, କାଁ ବୋଇଲ? ମତେ ନାଇଁ ଛାଡ଼ ଗୋ ମାମୁ ଘରେ, ଚୁମା ଗୁଟେ ଦେମୁ ବୋଲବୁ ବୋଲେ ନାଇଁ ଛାଡ଼ମି। ହଁ ଗୋ। ଏତ୍କି ଲୋକର ଆଗେ ଇ କଥାବାର୍ତ୍ତା ଏନ୍ତା କହେସ, ତମକେ ଟିକେ ଲଜ୍ଜା ନାଇଁ ଲାଗେ? କଲେ, କଲେ କହିଦେବୁ। ହେନ୍ତା ନାଇଁ ଗୋ। ହଁ। ମତେ ନାଇଁ ଛାଡ଼ ତ ବୋଲେ ଟିକେ ଭଲ୍ ଲାଗତା ବୋଲଛେ। ମତେ କାଣା ଦେବୁ ବୋଲେ? କାଣା ବୋଲୁଛ? ହଁ। ମା, ତମେ ଯେନ୍ତା କର ମୁଇଁ ତମକେ ହେଟା ଦେମି। ତୁଇ ତ ଦେମି ବୋଲଛୁ ଆର୍ ଘରକେ ଗଲେ ନାଇଁ ଦଉନ, ଘରକେ ପଶଲେ ନାଇଁ ବାହାରୁ। ମା, କେବେ ଏନ୍ତା କରସି? କେବେ ହେନ୍ତା କରସି ବୋଲଛୁ? ପଚରାମି କା MLB star କେ? ପଚରା ତ। ହେ, ବସ୍ତି ଭିତରେ ଯେନ୍ ସେ ଗୁଡ଼ି କେ ଢୁକଲୁ ଯେ ଆର୍ ବାହାରଲୁ। ମା, ହେଟା ତ ଦିନେ। ଆର୍ ସେ କଣ୍ଟା ମାଲେ? ହେଟା ତ ଦିନେ। ହେଟା ଦିନେ? ହଁ। ଆର୍ ହେ ବଲାଙ୍ଗୀର କଦମପଡ଼ାରେ? ମା, ହେଟା ବି ତ ଦିନେ। ହେଟା ଦିନେ, ହେଟା ଦିନେ ବୋଲି କେତେ ଦିନ ହେଲାନ? ମା, ଦିନେ ହେଇଥିବା ଗୋ। ଦିନେ? ହଁ। ସବୁ ତୋରଟା ଦିନେ ରେ ମା। ଆଗୋ ମାମୁ। ଓ! ହେନ୍ତା ନାଇଁ ଗୋ ପିଲା। ଆର୍ ନାଇଁ ଛାଡ଼ବ ବୋଇଲେ, ତମେ ଯେନ୍ଟା ବୋଲବ ମୁଇଁ ତମକେ ହେଟା ଦେମି। ସତେ କେଁ? ଏ ମତେ ନାଇଁ ଛାଡ଼ ଗୋ ମାମୁ। ଏ ବୁଦ୍ଧି ନେବ ବେଲେ ଦେମୁ। ମତେ ନାଇଁ ଛାଡ଼ ଗୋ ମାମୁ, ବୁଦ୍ଧି ନେବ ବେଲେ ଦେମୁ। ସାଡ଼େ ଘରେ ମୋର ହେଇଥିବା ସିନେମା। ଆରେ ନାଇଁ ଗଲେ ମୁଇଁ ହେମି କଥା ସୁନା। ନାଇଁ ଗଲେ ମୁଇଁ ହେମି କଥା ସୁନା। ନାଇଁ ଗୋ ମାମୁ। ଭାଞ୍ଜି ବାଛରି ମାନକେ ବି ହେନ୍ତା କଥାବାର୍ତ୍ତା କହି ଲାଗୁଛ। ମୁଇଁ କାଁ କାଁ ବୋଇଲି ନ? ମା, ତମେ କାଣା କହ କି ନି କହ? ପଚରାମି କା ମୋର୍ ବଲାଙ୍ଗୀରିଆ ପେଟୁ ଭଞ୍ଜାକେ? ପଚରା ତ। ଭଞ୍ଜା, କାଁ କାଁ ବୋଇଲି ନ? ଇ ମା ହେ ଗାଡ଼ୁସା, ମୁଟୁ ତ ଆଟି ଅଚକାଟା। କିଏ? ମୁଟୁ। ମୁଟୁ ନି ବୋଲବୁ? ହଁ। ହାଗୋ ମାମୁ। ହଁ। ତମକେ ନାଇଁ ବି କହିଥାଇତି। ହଁ। କାଥୁ ଲାଗି କହୁଛେ ଜାନିଛ? କାଁ ହେଲା ଯେ? ହଁ। ଆରେ ମେଲୁଛେ ଝି ଝିକାର ଲାଗୁଛେ ଗୋ ଡର ଡର ଲାଗୁଛେ ମା ଡର ଡର। ଆରେ ଗାଁ ପିଲାମାନେ ଜାନିଛେ ବଡ଼ା ଲବାର ଗୋ, ଜାନିଛେ ବଡ଼ା ଲବାର। ଆଗୋ ମାମୁ, ଆମର୍ ଗାଁର ପିଲାମାନେ ସୁତରାଟା ବଲସନ୍। କିଏ? ତମେ। ଖାଲି ଖରାପ ବୋଲେ କିଏ ରେ? କିଏ? ହେ ଅଜିତ ଖାଲି ଟିକେ ଖରାପ। ମା ହେ ଗାଁର ସୁଆର ପିଲା। ହଁ। ଏକ ନମ୍ବର ଗୋ। କିଏ? ଅଜିତ। ଖାଲି ଅଜିତ ନ ଖରାପ, ବାକି ସବ୍ ଭଲ୍। ସତେ। ଆର୍ ହେତାର୍ ପଛେ ପଛେ ଯାସି ବୋଲେ ମିନ। ମା, ସବେ ଆସିଛନ୍ କାଁ ଆଜି ରଇଖିଆର ପିଲେ? କେ ଜାନେ ବୁଆ। ହେନ୍ତା କେ? ହଁ। ଦେବା ପଡ଼ବା ବୋଲିକିରି କେନ୍ କଣ ଭିତରକେ ଯାଇକିରି ବସିଛନ୍। ନାଇଁ। ହଁ? ସତେ। ହଁ। ଏ କିଏ ଘିଚି ନେଚି ବେଲି, କିଏ ଘିଚି ପନତ କାନି, କିଏ ଘିଚି ନେଚି ବେଲି, କିଏ ଘିଚି ପନତ କାନି, ମନର ପାନ ପତରେ ଲଗେଇ ଦେବେ ଚୁନା ମା। ନାଇଁ ଗଲେ ମୁଇଁ ହେମି କଥା ଚୁନା, ମାମୁ ଗୋ, ନାଇଁ ଗଲେ ମୁଇଁ ହେମି କଥା ଚୁନା। ମୁଇଁ ହେମି କଥା ଚୁନା। ମାମୁ ଗୋ, ନାଇଁ ଗଲେ ମୁଇଁ ହେମି କଥା ଚୁନା। ଆଗୋ ମାମୁ, ଏ ପିଲା, ହଁ। ତମେ କହୁଥିଲ କାଏଁ ଯେ? ହଏ। କାଁ ବୋଲି ଜାନିଛ? କାଁ ବୋଲି? ପିଲା, ଇ ଗାଁ କେତେ ଦିନ ପରେ ଆସଲି ଯେ, ହଁ। ମତେ ଯିଏ ବି ଦେଖଲେ ନାଇଁ ଚିହ୍ନି ନାଇଁ ଜାନି ବୋଲିକିରି କହୁଛନ୍। କହେବେ, କହେବେ। ଖାଲି ତମେ ଗୁଟେ ଛଡ଼ା। କିଏ? ତମେ ଗୁଟେ ଛଡ଼ା। ହଁ? ମୁଇଁ ଗୁଟେ ବଛା। କାଁ ବଛା? ତମେ ହେନ୍ତା ବୁଝଲ? ତମେ ଗୁଟେ ଛଡ଼ା ବୋଇଲି ମୁଇଁ। କାଣା ମୁଇଁ ତାର, ମୁଇଁ ଛଡ଼ା ନାଇଁ। ହଁ? ସତେ, ହେନ୍ତା ନାଇଁ ଗୋ ମାମୁ, ତମର ଛଡ଼ା ବୋଲୁଛେଁ। ହଁ, ମତେ? ହଁ। ମତେ? ତମର ଛଡ଼ା। ହଁ, ହଁ, ମୋର୍ ଛଡ଼ା। ମୋର୍ କାଳସୁଆ। ଆଗୋ ମାମୁ, ହଁ। ଆରେ କରିଛେ। ନା ବୋ ପିଣ୍ଟୁ, ମୋର୍ ଛଡ଼ା। ହଁ। ଏ ମାମୁ, ଆରେ କରିଛେ ତମକୁ ଭରସା, ଭାଙ୍ଗି ନାଇଁ ଦେବ ଆଶା, ଭାଙ୍ଗି ନାଇଁ ଦିଅ ଆଶା। ଆରେ ମାନି ଯ ମୋର ଲଲ୍ହା ମାମୁ, ନାଇଁ କର ଲୁକ ହସା, ନାଇଁ କର ଲୁକ ହସା। ଆରେ ମାନି ଯ ମୋର ଲଲ୍ହା ମାମୁ, ନାଇଁ କର ଲୁକ ହସା ଗୋ, ନାଇଁ କର ଲୁକ ହସା। ଆଗୋ ମାମୁ, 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 ମା, କାଁ ହେଲା? ଆସ, ଆସ, ଆସ। କଇମି ଆସ। କାଁ ହେଲା ଯେ ପଳଉଥିଲ? ମତେ ଲଲ୍ହା ବୋଇଲୁ ଯେ। ମା, ତମେ କାଁ ବନେଟା? କେତେବେଲେ କାଣା କାଣା ମାଗଲି ନ ମୁଇଁ? ମା, କେନ୍ ଜିନିଷ ତମକେ ନାଇଁ ବୋଲିକିରି କହିଲି ନ? କେବେ ମାଗଲି ନ କାଁ କହ? ମା, କେବେ ମାଗଲି ନ ବୋଲସ ଦେଖ ଗୋ ପିଣ୍ଟୁର ବା। ତମେ ଯେନ୍ଟା ଦେଖଲେ ସେଟା ଆଗ ଇଟା ମତେ ଟିକେ ଦେ ଗୋ ଭାଞ୍ଜି। ଆଗେ ହେନ୍ତା ମାଗୁଥିଲି, ଏବେ ଆର୍ ମାଗୁଛେଁ? ନାଇଁ। ଆର୍ କେନ୍ତା ସେ ଲଲ୍ହା? ହେନ୍ତା ନାଇଁ ଗୋ ପିଲା। ହଁ। ତମେ କେନ୍ତା ଛୁଟିଆ ଛୁଟିଆ କଥାଟା ମୁଇଁ ଖିଜି ଆସ ବୋଲଛେ। ନି ଖିଜେ, ଘାଗା ମୁଇଁ ଖୁଜେଇ ହେସି। ସତେ? ହଁ। ଯେ ଆର୍ କାଁ ବୋଇଲେ ସେ ନି ଛାଡ଼ବ? ମତେ ଗେହ୍ଲା ମାମୁ ବୋଲବୁ। ମାଗୋ, ତମେ ଗେହ୍ଲା କା? ହଁ, ମୁଇଁ ହେନ୍ତାଟା। ସତେ? ହାଗୋ ମାମୁ। ସତେ ନି ଛାଡ଼ବ? ହଁ। ମାନି ଯ ମୋର ଗେହ୍ଲା ମାମୁ, ନାଇଁ କର ଲୁକ ହସା, ନାଇଁ କର ଲୁକ ହସା। ଆର୍ ଗୁଟେ କଥା ଶୁନ ତ, ଶୁନ ତ, ଶୁନ ତ। ମୋର୍ ସାଇକେଲ ନାଇଁ ନ ବୋଲୁଥିଲ କାଁ ସେ? ହଁ। ସାଇକେଲ ଅଛେ। ହଁ। ହେଲେ କେରୁଏଲ ନାଇଁ ନ। ମା, ହେଟା ଫେର୍ କେନ୍ତା କରି ବସମି? ଆଗାଡ଼େ। ଆଗରେ ବସମି। ହଁ। ମା ଫେର୍ କିଏ ଦେଖିଲେ କାଣା କହେବା କାଁ? ଏ ବୁଆ, ହ୍ୟାଣ୍ଡେଲ କେ ଦୁଇ ହାତେ ଧରବୁ, ଟଣାରେ ବସି ଯିବୁ। କେନ୍ତା କରି ଗୋ? ଏନ୍ତା କରି। ତତେ ଲାଜ ନାଇଁ ଗୋ ଗାଡ଼ସୁଆ। ହାଗୋ ମାମୁଁ। ହଲାଲେ ଟିକେ ଜନି ହଲାବୁ ନା। ହେନ୍ତା ନାଇଁ ଗୋ। ହଁ। ଏ ସେ ଗାଡ଼ି ମଟର ଛାଡ଼, ତୁମର ସାଇକେଲ କେ ଧର। ସେ ଗାଡ଼ି ମଟର ଛାଡ଼, ତୁମର ସାଇକେଲ କେ ଧର। ବୋଲେ ମତେ ନାଇଁ କର ମୋରା ମା। ନାଇଁ ଗଲେ ମୁଇଁ ହେମି କଥା ଶୁନା। ନାଇଁ ଗଲେ ମୁଇଁ ହେମି କଥା ଶୁନା। ନାଇଁ ଗଲେ ମୁଇଁ ହେମି କଥା ଶୁନା। ମାମୁଁ ଗୋ, ନାଇଁ ଗଲେ ମୁଇଁ ହେମି କଥା ଶୁନା। ଛାଟୁ କି କଜଲ ମାଖି। କହେ ଗୋ। ଛାଟୁ କି କଜଲ ମାଖି ହବେଇ ଚାଲୁଛୁ ଅଟା। ନାଇଁ ଚାଲତି। ଦାନ୍ତୁନ କେ ଛାଡ଼ି କରି ପାଡ଼ିଲନି ଗୋ, ଖାଉଛୁ ଯେତେଲେ ଖଟା। ମା ଗୋ, ହେଟା ମୋର୍ ପଇସାଟା। ଜାନିଲ ମୁଇଁ ଚିହ୍ନିନ। ଚିହ୍ନିତା। ଜାନିଲ ମୁଇଁ ଚିହ୍ନିନ। ମା ଗୋ। ଗାଧୁଆ ଘାଟୁ ଜାନିନ। ତୁଇ କରିଲନି ଅଟକାଟା। କାଇଁ ଗଲା? ଏ! ଫୁସପୁନି ଦିନ ପୁରାଣ ପିଠା ଏ ବଡ଼ି ଛେପକାଟା। ଖୋ, ଖୋ, ଖୋ। ଖାଇବା ବୋଲି ଡାକସୁଁ ଭାଇ। କିଏ? ତତେ। ଡାକଲେ ଆର୍ କହେତି ଭାଇ। ମାମୁଁ ଗୋ, ଯା ହେଲାନ ହେଲାନ। ହେଲେ ପିଲା, ମୁଇଁ ଯେନ୍ତା ଆଇନି, ହେନ୍ତା ଜାନିଥିନି ଯେ, ଖର୍ଜୁରା। ଖୋଜୁଛେ ଇ ଗାଁ କୁଲି, ଏଇନ ନାଇନ ଗୁଟେ ରସିଆ। ତୁଇ କେନ୍ତା କରି ଜାନଲୁ? ମୁଇଁ? ହଁ। ମାମୁଁ ଗୋ, ହଁ। ଯେନ୍ ଗାଁ କେ ଗଲେ ବି, ହଁ। ପହେଲା ଆଶ୍ରୟ ନ ମୁଇଁ ଜାନସି। ଜାନସୁ? ହଁ। ନାଇଁ, ତୁଇ ବି ହେନ୍ତା ଅଛୁ କି ନି? ଶହେ ଗୋ। ନା ହୋ, ପିଣ୍ଟୁ। ଆଗୋ ପିଲା, ହଁ। ହେନ୍ ମନ ମନ ଚା ସାଙ୍ଗର ଜୁଲି ଖୋଜୁଛେ ଇ ଗାଁ କୁଲି। ଏଇନ ନାଇନ ଗୁଟେ ରସିଆ। ଓହୋ! ଆରେ ଯେତେ ଅଛନ୍ ଲାଜକୁରିଆ। ବିଲକୁଲ, ହଁ। ଆରେ ଠିଆଡ଼େ ଅଛନ୍ ଦୁରିଆ। ହେ ଲାଜକୁରିଆଟା ଠିଆଡ଼େ ଅଛନ୍। ସତେ। ଆର୍ ହେ ଗ୍ରୁପ ଦେଖୁଛୁ କାଁ ଯେନ୍ ପାଞ୍ଚଟା ଅଛନ୍? ଚିଲର ଗ୍ରୁପ ବନ। ହଁ। ଆରେ ଯେତେ ଅଛନ୍ ଲାଜକୁରିଆ, ଆର୍ ଠିଆଡ଼େ ଅଛନ୍ ଦୁରିଆ। ହେଲେ ପ୍ରେମ ତାଙ୍କର ଦରଖଡ଼ିଆ। ମାମୁଁ ଗୋ, ହଁ। ମାମୁଁ ଗୋ, ଏ ପିଲା ଶୁନ ତ, ଏ ଟିକେ ବୁଝ ତ, ମୋର୍ ମନ ଜମିଟା ପଡ଼ିଆ। ଏ ମା। ଲିଅର ସୁଖତେଲ ହେଲାନ, ଡବଲ ପଏଣ୍ଟ ପଡ଼ବା। ସତେ? ତୋର ଜାଗା କାଦ ହେଇଯିବା। ହେ ମୋର ମାମୁଁ ଗୋ, ଏ ଟିକେ ବୁଝ ତ, ଏ ଟିକେ ଶୁନ ତ, ମୋର୍ ମନ ଜମିଟା ପଡ଼ିଆ। ଆଚ୍ଛା। ମାମୁଁ ଗୋ, ଇହାଦେ ଥିବେ ବୋଲେ ଜଣା ଯିବେ। ହଁ, ଏଛେନ୍ ଜଣା ପଡ଼ବା। ହଁ, ହଁ, ହଁ। ସତେ? ହଁ। ଆରେ ମନ ମନ ଚା ସାଙ୍ଗ ଜୁଲି ଖୋଜୁଛେ ଇ ଗାଁ କୁଲି। ଏଇନ ନାଇନ ଗୁଟେ ରସିଆ। ଆର୍ ଯେତେ ଅଛନ୍ ଲାଜକୁରିଆ, ଆର୍ ଠିଆଡ଼େ ଅଛନ୍ ଦୁରିଆ। ଆର୍ ଯେତେ ଅଛନ୍ ଲାଜକୁରିଆ, ଠିଆଡ଼େ ଅଛନ୍ ଦୁରିଆ, ହେଲେ ପ୍ରେମ ତାଙ୍କର ଦରଖଡ଼ିଆ। ଆଗୋ ମାମୁଁ, ମାମୁଁ ଗୋ, ଏ ପିଲା ଶୁନ ତ, ମୋର୍ ମନ ଜମିଟା ପଡ଼ିଆ। ଏ ମାମୁଁ ଶୁନ ତ, ମୋର୍ ଆଡ଼େ ଘାଏ ଦେଖ ତ, ମୋର୍ ମନ ଜମିଟା ପଡ଼ିଆ। ଲାଲ ମିର୍ଚା, ଲାଲି ଘିଚା। ଲାଲ ମିର୍ଚା, ଲାଲି ଘିଚା, ଲାଲ ମିର୍ଚା ରାଗ ରେ। ଗାଁରେ ସତେ ଯଦି ରସିଆ ପିଲା ଥିବେ, ଇହାଦେ ଜଣା ପଡବେ। କେନ୍ତା କରି? କେନ୍ତା କରି? ହଁ। ମା, ମୁଇଁ ଗୁଟେ ମନ୍ତ୍ରଟେ ଜାନିଛେଁ। କାଁ ମନ୍ତ୍ର? କାଁ ମନ୍ତ୍ର? ଏ ମା। ହଁ? ହେଥିର୍ ଲାଗି ତ ସଭେ ଡରସନ୍। କାହାକେ? ରାମଗୁରୁର ଚେଲା ମାନକେ। ହଁ, ପାଏ ଘୁଚି କରି ଥିବାର କଥା। ହଁ। ମାମୁଁ ଗୋ। ଆରେ! ତମକେ ମାରମି କା ଦେଖବ? କାହାକେ? ତମକେ। ମତେ ମାରବୁ? ହଁ। ଦେଖ ତ ମାରିବେ। ମା, ଫେର୍ ବଡ଼ା ଡର ଲାଗ୍ସି ଗା। କାଁ ହେଲା କି? ତମରଟା ଫେର୍ ଇ ଲୋକକେ ଉଲ୍ଟି ଯାଏସି। ମୋରଟା? ହଁ। ମୁଇଁ ଆର୍ ନି ଉଲ୍ଟାବାର୍ ନ। ସତେ? ମୁଇଁ ହେ ଦି ଘଣ୍ଟା ଛାଡ଼ି ଦେଇଛେଁ, ଏଛେନ୍ ଅଲଗା ଦିଗେ ଅଛେଁ। ସତେ କାଁ? ହଁ। ନାଇଁ ନ କାଁ? ହେ, ହେନ୍ତି ହଉ। ମାମୁଁ ଗୋ, ହଁ। ଏ ପିଲା, ହଁ। ଇହାଦେ ମନ୍ତର କାମ ଦେବା ଦେଖ। କେନ୍ତା? କେନ୍ତା ଜାନିଛ? ହଁ। ଆ କୁରୁ କୁରୁ, ଆ, ଆ, ଆ କୁରୁ କୁରୁ। ଆ କୁରୁ କୁରୁ, ଆ, ଆ, ଆ କୁରୁ କୁରୁ। ଆ କୁରୁ କୁରୁ, ଆ, ଆ, ଆ କୁରୁ କୁରୁ। ମା ଗୋ, ଆଗୋ ବେଲ ଦାଦା। ହଏ, ଦେଖ ତ, କେଡ଼େ କେଡ଼େ ଗଞ୍ଜାମାନେ ଗଲେନ ହଟି ଆର୍ ଚିଆଁ ହଉଛେ ପାଏନ୍ କଣ୍ଠି ଯେ। ପାରେ କେ ଧରିକିରି ପଚେଇ ଦେଲେ, ଏ ଆରେ ଖଡ଼ବଡ଼। କେଡ଼େ କେଡ଼େ ଗଞ୍ଜା ବୋଲସୁ ଯେ? ହଏ। ନା ରେ, ହେ ଅଷ୍ଟ୍ରେଲିଆ ବଏଲର ଫାରମ କୁକୁରାକେ ହେଟା ଗଞ୍ଜା ବୋଲବୁ। କାଣା ସେ? ହେଟା ହଉଛେ ମାଇ, ଏଟା କିଛି ଜଣା ନାଇଁ ପଡ଼େ। ସତେ? ହଁ, ଇଟା ହଉଛେ ଦେଶୀଟା। ହଁ। ଚିଆଁ ବୋଲସି, ତାର ଫଡ଼ ଫଡ଼େଇ କରି ତ ବୁଡ଼ିବା। ସତେ ଗୋ? ହଁ। ହାଗୋ ମାମୁଁ। ଆ କୁରୁ କୁରୁ, ଆ, ଆ, ଆ କୁରୁ କୁରୁ। ଆ କୁରୁ କୁରୁ, ଆ, ଆ, ଆ କୁରୁ କୁରୁ। ଆ କୁରୁ କୁରୁ, ଆ, ଆ, ଆ କୁରୁ କୁରୁ। ଆ କୁରୁ କୁରୁ ଜଲିଆ ଗଞ୍ଜା ଡାକତିରା କଚଡ଼େ ମଞ୍ଜା। ଆ କୁରୁ କୁରୁ ଜଲିଆ ଗଞ୍ଜା ଡାକତିରା କଚଡ଼େ ମଞ୍ଜା। କିଏ ବସା କରୁଥିଲେ? ଆର୍ କିଏ ହେବା ମୋର୍ ସାଙ୍ଗର ଚୁଲି? ଆର୍ ପିଲାଦିନେ ହେଠି ତୁଲି। ଆର୍ କିଏ ହେବା ମୋର୍ ସାଙ୍ଗର ଚୁଲି? ଦୁଲାମିରେ ହେଠି ତୁଲି। କାଁ ହେଲା ତମକେ? ନିଜେ। ତମେ ତ ବସଲା ସେ ରେହେଟି ଦୁଲି ଛିଡ଼ିବା ଗୋ। କାଁ ହେଲା ଯେ? ହଁ। ତମରଟା କାଁ ଥି ବନେଇଛ ଯେ? ଆଁ? କାଠରଟା କାଁ? କାଠରଟା ନାଇଁ ଗୋ। ଚାର୍ ଲୋକ୍ ଯେନ୍ ବସନ୍। ହଁ। ହେଟା? ହେଟା। ହେନ୍ତା ହେଲେ ଭାଙ୍ଗି ଯିବା। ସତେ? ନା। ଆଗୋ ମାମୁଁ। ହେ ବଡ଼ଟା ହେଲେ ଟିକେ ଟାକବା। ନାହେଲେ ନାଇଁ ଟାକ। ବିଲକୁଲ ନାଇଁ। ସତେ ଗୋ? ହଁ। ପିଲା। ହଁ। ସତେ? ହଁ। ଆ କୁରୁ କୁରୁ, ଆ, ଆ, ଆ କୁରୁ କୁରୁ। ଆ କୁରୁ କୁରୁ, ଆ, ଆ, ଆ କୁରୁ କୁରୁ। ଆ କୁରୁ କୁରୁ ଜଲିଆ ଗଞ୍ଜା ଡାକ ଦିଆ କଚଡ଼େ ମଞ୍ଜା, କିଏ ହେବ ସାଙ୍ଗର ଚୁଲି? କିଏ ହେବ ମୋର୍ ସାଙ୍ଗର ଚୁଲି? ଆର୍ କିଏ ହେବା ମୋର୍ ସାଙ୍ଗର ଚୁଲି? ହେଲେ ମତି ଭାତ ପନିଆ। ମାମୁଁ ଗୋ, ଏ ପିଲା, ହେଲେ ମନ୍ ତାର୍ ଥିବା ଯଦି, ତାର୍ ମନ୍ ଯଦି ହେନ୍ତା ଗୁମନା ମୁହାଁ ହେଇକିରି କେନ୍ ପିଲା ଗୁଟିକେ ଆନମି କି ଭଲ୍ ପାଏମି? ମା, କାଏଁ ଲାଭ ଗୋ? ଏନ୍ତା ପିଲା ଗୁଟେ ଭଲ୍ ପାଏମି ଯେ, ହଁ। ମା, ମତେ ହେଟା ଘିନି ଦିଅ ବୋଇଲେ ସେଟା ଘିନି ଆନି ଦଉଥିବା। ହଁ, ଏଇଟା ଘିନ ବୋଇଲେ ହେଟା ଘିନୁଥିବା। ହଁ। ହଁ। ହେନ୍ତା ନାଇଁ ବୁଝିଲ? ହଁ। ମତେ ଲିପଷ୍ଟିକ୍ ଗୁଟେ ଘିନି ଦେ ବୋଇଲେ ପାଞ୍ଚଟା ଘିନି। ପାଞ୍ଚଟା ଘିନି, ତାର୍ ରତି ଦେବୁ ଯେ, ରତି ଦେବୁ ଯେ ଲାଲ ହେଇଯିବା। ମା, ଦିନେର ସରେଇ ଦେସି। ପର୍ଛା ବୋଇଲେ କେତେ ଘିନବୁ ରେ ହେନ୍ତା କରି? ସତେ? ହଁ, ହେଲା। ମାମୁଁ ଗୋ, ଏ ପିଲା ଶୁନ ତ, ମୋର୍ ମନ ପିଲା ବଢ଼ିଆ। ଏ ମୋର୍ ମାମୁଁ ଗୋ, ଏ ପିଲା ଶୁନ ତ, ଏ ମାମୁଁ ବୁଝ ତ।